ଆଉ ଇଆଡ଼େ ନାଇକେ ଗୁଟେ ମ୍ୟାଗି କେ ଭାଇ ନାଇକେ ବହୁତ ମାନେ ଯେନ୍ 5 ଟଙ୍କିଆ ପ୍ୟାକେଟ ନାଇକେ ସେଟାକେ ବନେଇ କରି ଦଉଛନ୍ ଯେ 50 ଟଙ୍କା ନଉଛନ୍। ତ ଆମେ ସୋ ହେଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। କାରଣ ଆପଣ ମାନେ ବି ମାନେ ପାହାଡ଼ ଉପରେ ଆସିକରି ମ୍ୟାଗି ଖାଇଛ, ଆଉ ସେଟା ବି ଥଣ୍ଡା ଏରିଆରେ। ତ ମୁଇଁ ଏବେ ଆସିଛେ ଗୁଟେ ଜାଗାକେ ବୁଲବାର୍ ଲାଗି। ତ ସେନେ ନାଇକେ ପୁରା ପାହାଡ଼ ଉପରେ ଗୁଟେ ଦୁକାନ ଅଛି। ତ ଏବେ ଆମେ ତିନିଟା ମ୍ୟାଗିର ଅର୍ଡର ଦେଇ ଦେଇଛୁ। ଆଉ ଇଆଡ଼େ ନାଇକେ ଗୁଟେ ମ୍ୟାଗି କେ ଭାଇ ନାଇକେ ବହୁତ ମାନେ ଯେନ୍ 5 ଟଙ୍କିଆ ପ୍ୟାକେଟ ନାଇକେ ସେଟାକେ ବନେଇ କରି ଦଉଛନ୍ ଯେ 50 ଟଙ୍କା ନଉଛନ୍। ତ ଆମେ ନାଇକେ ତିନିଟା ଏବେ ଅର୍ଡର କରିଛୁ, 150 ଟଙ୍କା। ଏବେ ଦେଖୁଥିବ ବନଉଛନ୍, ପାଖେ ଟିକେ ଆସ। ଏ ଦେଖ, ଏଇଟା ଏମତି ବନାବାର ଚାଲିଛେ। ହଁ, ତ ସେ ଆମର କଥା ବୁଝି ନି ପାରବାର, କାଣା କାଣା କହୁଛେ, ମୁଇଁ ବି ନି ଜାନେ, ମୁଇଁ ବି ନି ବୁଝି ପାରବାର। ତ ଏବେ ରିଭ୍ୟୁ ଦମା ଖାଇ ସାରଲା। ତ ଫାଇନାଲି ଆମର ମ୍ୟାଗି ବନି କରି ରେଡି ହେଇଯାଇଛି, ଷ୍ଟାର୍ଟ ହେଇଯାଇଛି ବୋଲୁଛେ, ରେଡି ହେଇଯାଇଛି। ଆମର ଅରବିନ୍ଦ ଭାଇ। ମୁଁ ଟିକେ ରିଭ୍ୟୁ ଦଉଛେ ଖାଇକରି, ହେଲା। ଭାଇ, ଦୁକାନଟା ଛୋଟ ହେଲେ ନାଇକେ, ଦୁକାନର ଟେଷ୍ଟଟା ନାଇକେ ବହୁତ ବଢିଆ ଭାଇ, ବହୁତ ବଢିଆ ଲାଗୁଛେ, ହେଲା। ଏଟା ହେଲା ଛୋଟିଆ ଦୁକାନର ଛୋଟିଆ ରିଭ୍ୟୁ ଗୋଟେ। ଭିଡିଓ ଅଫ୍ କର, ନାଇଁ ତମରଟା ବି ଖାଇଦେମି।